ଭଲ୍ ପାଉଛେଁ। ମମି, ଏ ଡାଡି, ମୁଇଁ ପଢ଼ି ଯାଉଛେଁ ହେଲା। ଟିଫିନ୍ ଟୁଫିନ୍ ଆମର ରେଡି କରିଦିଅ। ହଁ ବାବୁ, ହଁ, ରହ, ରହ, ଟିକେ ରହ, ରେଡି କରୁଛେଁ। ମା, ମୋର୍ ପୁଅ ଖାଇବା, ପାଠ୍ ସାଠ୍ ପଢୁଛେ ଛୁଆ, ଭୁକେ ରହବା ବୋଲେ ଭୁଲି ନାଇଁ ଯାଏ। ଖାଇବା ବୁଆ ମୋର୍ ପିଲା ଲାଗି ରେଡି କରିଦେସି, ସ୍କୁଲ ଯିବା। ହଁ, ନେଲାନି ବାବୁ, ଟିଫିନ୍ ନେଲାନି ଖାଏ, କାଁ ରେ, ଏ। ମା ଗୋ। ଏ ବାବୁ, ତୋର ଟିଫିନ୍ ନେ, ଭର୍, ବ୍ୟାଗେ ଭର୍। ରଖିଥା ତୋର ଟିଫିନ୍। ଭୁଜା ଯୁଡ଼େ ଆର୍ ଜୁରରେ ପାନ୍ ଗୁରେ କରି ଦେଇଥିସୁ, ଭୁତରେ ଖାଇବୁ ବୋଲି। ସେଥିପାଇଁ ଧର୍ ତୋର ଟିଫିନ୍। କାଁ ହେଲା ହେନ୍ତା ହେସୁ, ହାପଡ଼ି ଚିପଡ଼ି ହେସୁ? ଆଡଜଷ୍ଟ କରିଦେଲେ। ମୁଇଁ ତ ନାଇଁ ନିଏ ବଇନି। ଆରେ ସେଥିପାଇଁ କେତେ ଜବରଦସ୍ତ କରିଛେ। ରଖିଥା ତୋର ଟିଫିନ୍, ତୋର ବୁଆ ଘରକେ ନେଇକରି ଯିବୁ। ଏ ଭାଇ, ଛୁଆକେ କଥା କହି ନାଇଁ ହେବାର୍ ରେ ବୁଆ। କାଣାଟା ଖାତା ଯେ। ସତେ ଯେନ୍ତା କି ରୁଟି ପୁରୀ ତରକାରୀ ଭରି କରି ଦେଲା, ହେନ୍ତା କଥା କହୁଛି ତ, ଧର୍ ତୋର ଟିଫିନ୍ ନେ ବୋଲି କରି। ହାଁ? ନାଇଁ ଖା ବୋଲେ ଯା, ପଲା। ବୁଆ ଆଗୁ। ଦଉଛେ, ରଖିଦେ। ପୁରା ଖେତ ଖଲାକେ ଯାଇଛେ, ଆଇଲେ ଖାଇବା ହେଲେ। ବୁଆ ହୋ, ବୁଆ। ଖେତ ଖଲା ଯେନ୍ ହିସାବେ ଶୁଖନା ହେଇଛେ ରେ ବୁଆ। ଚାହିଁ ଚାହିଁ ଢୁକି ଯାଉଛେ। ଆର୍ ଫିର୍ ମାନେ ଦାଇବାର୍ ବି ନାଇଁ, ଲୋକ୍ ବାକ୍ ମାନେ ଛାଡ଼ି ଛାଡ଼ି ଦଉଛନ୍। ଆମର୍ ବାବୁ କାହିଁ ହେଲା ଯେ, ଖେତ ଖଲା ଆଡ଼େ ଟିକେ ଟିକେ ସେ ଧାନ୍ କିଛିଟା ଦାଇ ଦେଇଥିଲେ, କଟି ଯାଇଥିଲା, ହାତୀ ହାତୀ ବୁଲୁଛନ୍। ବାବୁ, ଏ ବାବୁ, କାହିଁ ବାହାରଲୁ ବୋ ଇଟା ତୁଇ? ବାପା, ମୁଇଁ ସ୍କୁଲ ଯାଉଛେଁ ଗୋ, ସ୍କୁଲ ଯାଉଛେଁ, ପଢ଼ି ଯାଉଛେଁ। ଏ ବାପା, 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 ଟାଏ ଦେଖ ତ। କେନ୍ ଆଡ଼େ ବାହାରଲୁ ଇଟା, ଟାଏ ଫାଏ ଲଗେଇ କରି? ଇଟା ମୁଇଁ ହାଇସ୍କୁଲ ଯାଉଛେଁ ପଢ଼ି, ହାଇସ୍କୁଲ ଯାଉଛେଁ। ଆଜି ଲାଷ୍ଟ ଦିନ ଅଛେ, ତାପରେ ଛୁଟି ହେବା, ଧାନ କଟା ଛୁଟି ହେଲା। ମୁଇଁ ତମର ଆଶୀର୍ବାଦ ନେବାର୍ ଲାଗି ଆସିଛେଁ। ବେଟା, ଆଶୀର୍ବାଦ ନି ଆଇଛେଁ କେ? ହେ, ଆଶୀର୍ବାଦ। ଇ ମା ଯାରେ। ପଢ଼ି ଯାଉଛେ, ଉଠ, ଉଠ। ପଢ଼ି ଯାଉଛେ। ଆଇ ତୋତେ କିଏ ରୋକେ? ପହେଲା ଧାନ କାଟି ଚାଲ, ତାରପରେ ପଢ଼ି ଯା, ତୁଇ ଚାହିଁ ଯା। ନାଇଁ ହେଲେ ଆଜ୍ ପୁରା ଟଣ୍ଟି ଚିପି କରି ମାରି ଦେମି ତୋତେ, ଜାନିଥା। ମୋର୍ ନିଜଲା ଧାନ କାଟି ନାଇଁ ଯାଏ, ଯା। ବୁଆ ହେଇଛି ବୋଲି ସବୁ କାମ କରେ, ପଢ଼ା ଲିଖା ନାଇଁ କରେ। ଧାନଟା କାଟିଦେଲେ କାଁ ହେବା? ମୁରୁଖ ହେମି କାଁ ତୋର୍ ଲାଗି ମୁଇଁ? ବା, ଏନ୍ତା ହେ କାଁ ପାଠଟା ପଢ଼ି ଦଉଛୁ ତୁଇ? କାଁ ପାଠଟା ପଢ଼ି, ତୋର୍ ନାଁ ରୋଶନ କରିମି ବୋଇଲେ ତୁଇ ଶୁନେଇ ପାଇବା। ତୁଇ ଅନ୍ଧାର କର, ଜାଡ଼ା କର, ରୋଶନ କର, ଲେକିନ୍ ଧାନ କାଟି ଚାଲ। ଏ ମା ଗୋ ମାରେ, କିଏ କି ଝଗଡ଼ା ହଉଛି ବୁଆ? ଏ ବୁଆ, ମୋର୍ ଛୁଆକେ ପିଟି ଦେଲା ରେ, ବୁଆ, ଛୁଆ। ପିଟି ଦେଲା ରେ। ଏ ବୁଆ, ନେ ପିଟ ରେ ବୁଆ। ଆଜ୍ ମାରିଦେମି ପୁରା। ଆଜ୍ ପୁରା। ଏ ବରୁଆ। ଛାଡ଼ ମୋର୍ ଛୁଆକେ। ଛାଡ଼। ଛାଡ଼ ରେ ବରୁଆ, ଛାଡ଼, ମାରିଦେବା କାନେ ଆଜି ପୁରା ଗଲୁ ବେଟା ବୋଲ ତ। ଆଜି ତୋତେ ତୋର୍ ମା, ଇ ମା ଚାବି ଦେଲା ରେ, ଚାବି ଦେଲା। ଏ, ମାରି, ପୁରା, ତୁଇ ଚୁପ୍ ପଡ଼। ଛାଡ଼ ମୋର୍ ଛୁଆକେ। ଛାଡ଼। ଛାଡ଼ ରେ ବରୁଆ, ଛାଡ଼। ରୋଡ଼ା ବୋବା ନି, ନେ ଦେଖୁଛୁ, ତୋର୍ ଚପଲ ଛିଡ଼େଇ ଦେମି ଇନ ପୁରା। ଠିଆ, ଠିଆ। ଏ ଡାଡି। କାଁ ବୋ? ମୋର୍ ମାକେ କିଛି ନାଇଁ କହେବୁ ହେଲା। ନାହେଲେ ତୋର୍ ଚମଡ଼ା ପିସ୍ ପିସ୍ କରିଦେମି, ବୁଝୁଛୁ ତ? ବାପରେ ରେ। ବାପକେ ବାପ ବୋଲିଆ ନି ମାନୁ। କାହାର୍ ସାଙ୍ଗେ ପଙ୍ଗା ନଉଛୁ ତ ସୁର୍ ପାଉଛୁ ଡାଡି? ମୁଇଁ ହଉଛେଁ ମାହେଶମତି ଚିରମିନିର୍ ତାର୍ ପୁଅ। ତୁଇ ଚିରମିନିର୍ ପୁଅ ହେଲୁ ଯେ କାଁ ହେଲା? ମୁଇଁ କିଏ ଜାନିଛୁ? ମୁଇଁ ହଉଛେଁ ଚୁତରୁ, ଚୁତରୁ, ଚୁତରୁ ବାଘର୍ ପିଲା। ତୁଇ ଚୁତରୁର୍ ପୁଅ ହ କି ଯାହାର୍ ପୁଅ ହ, ମୋର୍ କିଛି ଯାଏ ଆସେନି। ଲେକିନ୍ ମୋର୍ ମମ୍ମି କା ବିଷୟରେ କିଛି ନାଇଁ କହେବାର୍ ଦରକାର୍ ଅଛେ, ବୁଝଲୁ? ବୁଆ ଗୋ, ଦେଖ ତ ଇଟାକେ, କାଲିରର୍ ଛୁଆ ମୋର୍ ଉପରେ ଚଢ଼ିକରି କଥା ଲାଗ୍ସି ଯେ। ହାଁ? ଆରେ ମୁଇଁ ତୋର୍ ବାପ୍ ଆଏ, ତୁଇ ଭୁଲି ଯାଉଛୁ। ମୁଇଁ ଦିନ ରାତ ମେହନତ କରୁଛେଁ ବୋଲି ତୁଇ ଆଜି ଏଡ଼େରୁ ଏଡ଼େ ହେଇଛୁ, ବୁଝଲୁ? ମୋର୍ ଉପରେ ଫେର୍ ଚଢ଼ିକରି କଥା ଲାଗ୍ସି। କେନ୍ତା କରି ତୁମେ ହେନ୍ତା କଥା କହେସ ସବୁ ବାବୁର୍ ଆଗେ? ବାବୁ ବଡ଼ ନାଇଁ ଜାନବା? ଆମର୍ ଦୁହି ପରା। ତୁଇ ଗୋଟେ ବିନସରିଆ ନଲା ଯୁଗେନ୍ତେ ରେ। ସବୁବେଲେ ନେହେଲା କଥା ମାନେ ଭାବୁଥିସି ତାର୍ ମନେ। ମାଏ ପର ଗଣେନ୍। ଏ ଫାଦର, don't angry ମି। ତୋର୍ ଇଂଲିଶର ବେଶୀ କି ବେଶୀ, ବୁଝଲୁ? ବୁଝଲୁ? ଏ ବାବୁ, ପଲେଆ, ପଲେଆ, ପଲେଆ। ଆ, ଆ, ଘରକେ। ବୁଆ, ଏଟା କର, ଧାନ କଟା ଥୋ। ନାଇଁ, ନାଇଁ, ନାଇଁ। ଛୁଆକେ ଧାନ କଟେ କରୁଛନ୍। ତୁମେ ଯୋ ହାଡ଼େ ପଲ। ବୁଆ, ଧାନ କାଟଲେ କାଁ ହେଇଯିବା? ଛୁଆ ଆମର୍ ପାଠଟେ ପଢ଼ବା, ଆମର୍ ନାଁ ରୋଶନ କରବା। ତୁମେ ଏତ୍କି ନାଇଁ ଜାନବା। ଛୁଆକେ ପିଟି ଦଉଛ ନା ମା। ଓ, ଦେଖ ତ, ଓ, ବରୁଆ ପିଟି ଦେଇଛି ଛୁଆକେ। ହଁ, ନେ କାଟ, ନେ କାଟ, ନାଇଁ ଯିବୁ ତୁଇ ଧାନ ଦାଇ, ନାଇଁ ଯିବୁ, ଯା। ମତେ ପୁରା ଫାଟେ ମାରିଦେଲା, ଧାନ ଦାଇ ନାଇଁ ଯିବୁ, ନାଇଁ ଯିବୁ ବାପା। ଫାଟେ ନେ ପେଲି ଦେଲା। ଏ ବାବୁ, ଫୁଲି ହେଇଛି ରେ ଛୁଆରେ। ମୁଇଁ ଯା, ମୁନୁଷ ବି। ମୁଇଁ ବି ନାଇଁ ଛାଡ଼ି, ଠୁସେ ଦେଇ ପୁରା। ହଁ, ଠିକ୍ କରିଛୁ ପୁଅ। ଏନ୍ତା ଏନ୍ତା ଚିପି ଦେଇଥିଲି। ଏ ବାବୁ, ମତେ ଠୁସେ। ନାଇଁ, ନାଇଁ, ଦେଖଉଛେଁ, ଏନ୍ତା ଚିପି ଦେଇଥିଲି ପୁରା। ଠିକ୍ କରିଛୁ। ମୁଇଁ କାର୍ ପୁଅ ନାଇଁ ଜାଣବାର୍ ତାଲି। ତୋର ଏନ୍ତା ଚଣ୍ଡୀ ଗୁଟେର ପୁଅ ହେଲା। ହଁ। ପୁରା ଠେସି ଦେଇଛେଁ, ଫାଟେ। ଠିକ୍ କରିଛୁ ପୁଅ, ଠିକ୍ କରିଛୁ। ସବ୍ ଚିପି ଦେଇଥିନ ପରେ। ହଁ, ମରେ ନାଇଁ ଦେଇଥିତୁ। ତୁଇ କେନ୍ତା କରିଥିତୁ ମା? ଅଲଗାଟା ଗୁଟେ ଆନିଥିତା। ଅଲଗାଟା ଏନ୍ତା, ସନି ଲିଓନର ଏନ୍ତା କଥାବାର୍ତ୍ତା ନାଇଁ କହେବୁ ହେଲା। କାଁ ରେ ବାବୁ, ତୁଇ ମୋର୍ ପୁଅ କି କାହାର ପୁଅ? ନାଇଁ ହେଲା, କଥାବାର୍ତ୍ତା କହୁଛି ରେ ବୁଆ। ଇ ବରରୁଗିଆ ଲାଗି ସବୁ ଏନ୍ତା ହେଇଛେ, ବରରୁଗିଆ ଯାହା କହୁଛେ ତାହା ହେଇଛେ। ତୁମେ ଯାହା କରୁଛ କର, ଦୁଇ ମା ପୁଅ ବୁଆ, ଧାନ ଦ କି ନାଇଁ ଦ, ହେଲେ କେତେ, ନାଇଁ ହେଲେ କେତେ। ମୁଇଁ ଚାଲଲି ଭାଟି ଆଡ଼େ, ଗୁଡ଼େ ପାଉଚ୍ ମାରମି, ପୁରା ଗୋଲ। ଦିନ ଭର ଶୋଇମି। ତେ କାଁ ହେଇଗଲା ତୁଇ ଚିରମିନିର ପୁଅ ଯେ? ତୁଇ ଚିରମିନିର ପୁଅ ହେଲୁ ଯେ କାଁ ହେଲା? ମୁଇଁ ହଉଛେଁ ଚୁତରୁ ବାଘ, ଚୁତରୁ, ଚୁତରୁ। ବୁଆ, ଇଏ ବୁଆ।